ହ୍ୟାଲୋ ଫ୍ରେଣ୍ଡ, ସମକୁ ମୋର୍ ଜୁହାର୍। ମା ସମଲେଇ ସମସ୍ତଙ୍କୁ ଭଲ୍ ଭାବରେ ରଖିଥାଉନ୍। ଆଜି ଦେଖୁନ୍, ଏଟା ଗୁଟେ ଆମ୍ବର ଖଟା କରିଛେଁ। ଆଉ ଆମ୍ବ ତ ସମସ୍ତଙ୍କର୍ ପସନ୍ଦ ହେସି। ଆରୁ ଇଟା ଆମ୍ବ ସିଜନ୍ ଚାଲିଛେ। ଆପଣମାନେ ଏନ୍ତା ଆମ୍ବକେ ଖଟା ବନଉନ୍, ଦେଖିବେ ବହୁତ ଟେଷ୍ଟି ଲାଗ୍ସି। ଆଉ ଭାତ ନାଇଁ ଖାଇବାର୍ ଥିଲେ ବି ଖାଇବେ, ଆଉ ବହୁତ ଟେଷ୍ଟି ପୁରା। ମୁଇଁ କେନ୍ତା କରି କରିଛେଁ, ଆପଣମାନଙ୍କୁ ଦେଖଉଛେଁ। ଆଉ ଫୁଲ୍ ୱାଚ୍ କରି ଭିଡିଓଟାକେ ଦେଖୁନ୍ ଆପଣମାନେ। ଇଟା ଆମ୍ବ ନେଇଛେଁ ମୁଇଁ ଅଧା କେଜି। ଏଇଟାକେ ଆମେ ଏହେଦେ ପାଣିରେ ସଫା କରି ଧୋଇଦେମା ଆଗ। ଏଦେ ସବୁ ସଫା କରି ଧୋଇଦେମା। ଆଉ ଇ ଆମ୍ବକେ ଆମେ ଏହେଦେ ଚୁପା ନାଇଁ ଛଡ଼ଉଁ। ଆଉ ଇଟାକେ ଆମେ ଆଠ ଆଠ ଫାଲ୍ କରି କାଟିଦେମା। ଦେଖୁନ୍, ମୁଇଁ କେନ୍ତା ହିସାବରେ କାଟିଛେଁ। ଗୁଟେ ଆମ୍ବକେ ଆଠ ଫାଲ୍ ଖଣ୍ଡେ, ଆଠ ଫାଲ୍ କରିଛେଁ। ଆଠ ଆଠ ଫାଲ୍ କରି ଆମେ କାଟିଦେମା, ବଡ଼ ବଡ଼ ସାଇଜ୍ରେ କାଟିଦେମା। ଆପଣମାନେ ଚାହିଁଲେ ଛୋଟ୍ ସାଇଜ୍ ବି କରିପାରବେ। ଯେନ୍ତା ଆଚାର୍ କରସୁଁ, ସେନ୍ତା ହିସାବରେ ମୁଇଁ କାଟି ଦେଇଛେଁ। ଆରୁ ଇଟା ତାପରେ ଇଟା ସବୁ କାଟିଦେଲିନ। ତାପରେ ଆଗକେ ମୁଇଁ କାଣା କାଣା କରିଛେଁ, କାଣା କାଣା ଏଥିରେ ଦେଇଛେଁ ଯେ ମୁଇଁ ଆପଣମାନଙ୍କୁ ଦେଖଉଛେଁ। ଇଟା ଫାଷ୍ଟରୁ ମୁଇଁ ଇଟା ଗୁଡ଼ ନେଇଛେଁ। ଇଟା ଛୋଟ୍ କାଚ୍ ଗିଲାସ୍ରେ ଗୁଟେ ଗିଲାସ୍, ଗୁଟେ କପ୍ ହେବା ବି, ଟିକେ ବଡ଼୍ ସାଇଜ୍ର କପ୍ରେ ଗୁଟେ କପ୍ ହେବା। ଆଉ ଇଟା ପଞ୍ଚ ଫୁଟନ୍ ନେଇଛେଁ, ଆଉ ଲଙ୍କା ଯୁଡ଼େ ନେଇଛେଁ। ଇଟା ଫୁଟାବାର୍ ଲାଗି, ଫୁଟଣ୍ କରବାର୍ ଲାଗି। ଆଉ ଇଟା ହେଲା ମିର୍ସିଙ୍ଗା ପତ୍ର ନେଇଛେଁ। ତାପରେ ଇଟା ଜିରା ଆର୍ ଲଙ୍କାକେ ଇଟାକେ ଟିକେ ଭାଜିକରି ଆମେ ଇଟାକେ କୁଟିଦେମା ଟିକେ। ଇଟା କୁଟିକରି, ଭାଜିକରି କୁଟିଦେମା। ତାପରେ ହଲ୍ଦି ଗୁଣ୍ଡ ନେଇଛେଁ 1 ଚାମଚ, ଲୁଣ ନେଇଛେଁ 1 ଚାମଚ, ଆଉ ଇଟା ରସୁଣ 8-10 କୁଲା ଆରୁ ଅଦା ଗୁଟେ ଖଣ୍ଡେକେ ଇଟା ମୁଇଁ ଚୁପା ଛଡ଼େଇକରି କାଟି ଦେଇଛେଁ। ଇ ଅଦା ଆର୍ ରସୁଣକେ ପୁରା ଛେଚିଦେମା, ପୁରା ଦର ଚୁପା କରି ଚୁପିକରି ଆମେ ଇଟାକେ ଖଟାରେ ପକାମା। ଚାଲୁନ୍, ଗ୍ୟାସ୍ ଠାନ୍କେ ଯାଉଁ, ତାପରେ ମୁଇଁ ଦେଖଉଛେଁ କେନ୍ତା କରି ମୁଇଁ ଆରମ୍ଭ କରିଛେଁ, କେନ୍ତା କରି ଆରମ୍ଭ ଇଟା କରିଛେଁ, ଖଟାଟା ଦେଖଉଛେଁ ଆପଣମାନଙ୍କୁ। ଫାଷ୍ଟରୁ ଆମେ ସୁଖା କଡ଼େଇରେ ଆଘ ସେ ଜିରାକେ ଆର୍ ଲଙ୍କା ଗୁଟେ ଯେନ୍ ଦେଇଥିଲି, ବେଶୀ ରାଗ୍ ହେବା ବୋଲିକି ମୁଇଁ କମ୍ ଦେଇଛେଁ, ଆପଣମାନେ ନିଜର୍ ହିସାବରେ ଲଙ୍କା ନେଇପାରନ୍। ଆଉ ମୁଇଁ ସେଥିରେ ଯୁଡ଼େ ଦିଆ ଫୁଟା ହେବା ପଞ୍ଚ ଫୁଟନ୍ରେ, ଇଟା ଗୁଟେ ତିନିଟା ଲଙ୍କା ହେଇଗଲା, ସେଥିର୍ଲାଗି ବୋଲି ମୁଇଁ କମ୍ ନେଇଛେଁ। ଆପଣମାନେ ଅଧିକ୍ ବି ନେଇପାରବେ, ଲଙ୍କା ଗୁଣ୍ଡ ବି ନେଇପାରବେ। ଆରୁ ମୁଇଁ ଇଟାକେ ଟିକେ ଭାଜି ଦେଇଛେଁ, ଜିରା ଟିକେ ଫୁଟବାର୍ ତକ୍, ଇଟା ଚୁଟ୍ ଚାଟ୍ କରବାର୍ ତକ୍ ଏଇ ଜିରାକେ ଆମେ ଭାଜିଦେମା ଟିକେ। ଟିକେ ଭାଜି ଦେଲେ କୁଟବାର୍ ଲାଗି ସୁବିଧା ହେବା, କୁଟି ହେବା। ଆଉ ଏଟାକେ ଦରଦର ଚୁପା କରି ଆମେ ଗୁଟେ ଯେନ୍ ଜାଗାରେ ହଉ ଟିକେ କୁଟିଦେମା। ଦେଖୁନ୍, ଭାଜି ହେଇଗଲାନ। ମୁଁ କାଢ଼ି ଦଉଛେଁ ସେଟାକେ। ତାପରେ ଏଥିରେ ଆମେ ହେଦେ ଏଥିରେ ତେଲ୍ ଦେମା। ମୁଇଁ ଏଥିରେ ତେଲ୍ 2 ଚାମଚ ଖଣ୍ଡେ ଦେଇଛେଁ। ଆଉ ଆପଣମାନେ ସୋରଷୋ ତେଲ୍ରେ ବି କରିପାରନ୍। ଆଉ ମୁଇଁ ରିଫାଇନ୍ ତେଲ୍ରେ ଏଇଟା କରିଛେଁ, 2 ଚାମଚ ଖଣ୍ଡେ ତେଲ୍ ଦେଇଛେଁ। ବେଶୀ ତେଲ୍ ଦେଇକିରି ନି କରବାର୍, କମ୍ ତେଲ୍ରେ ବି ହେଇଯିବା। ସେଥିର୍ଲାଗି ମୁଇଁ କମ୍ କରିଛେଁ, ଖାଲି ଫୁଟନ୍ଟା ଫୁଟବାର୍ ଲାଗି। ପରଝନାଟା ଫୁଟିଗଲେ ତେଲ୍ରେ ଟିକେ ଦେଲେ ଠିକ୍ ହେସି। ସେଥିର୍ଲାଗି ବୋଲି ଯେତ୍କି ଫୁଟି ପାରବା ସେତ୍କି ହିସାବରେ ଦେଇଛେଁ, ମୁଇଁ ବେଶୀ ତେଲ୍ ବି ଦେଇନି। ଆଉ ଦେଖୁନ୍, ଏଇଟା ପଞ୍ଚ ଫୁଟନ୍ ମୁଇଁ ଫାଷ୍ଟ ପକେଇ ଦଉଛେଁ। ପଞ୍ଚ ଫୁଟନ୍ ଟିକେ ଫୁଟିଗଲେ ଆମେ ଏ ଲଙ୍କାକେ ଦେଇଦେମା। ତାପରେ ମିର୍ସିଙ୍ଗା ପତ୍ରକେ ମୁଇଁ ଦେଇ ଦେଇଛେଁ। ଆଉ ସବୁକେ ଟିକେ ଘାଣ୍ଟି ଦେମା। ଦେଖୁନ୍, ତାପରେ ସେ ଆମ୍ବ ଯେନ୍ କାଟିକି ରଖିଥିଲା, ସେଟାକେ ଦେଇଦେଇଛେଁ। ଆଉ ଭଲ୍ କରି ଏଇଟା ଘାଣ୍ଟି ଦେମା ଟିକେ। ଆଉ ଏଥିରେ ଲୁଣ ହଲ୍ଦି ଦେଇଦେମା। ଲୁଣ ହଲ୍ଦି ଦେଇଦେଲେ ଇ ଆମ୍ବରୁ ପାଣି ବାହାରି ପଡ଼ବା। ଆଉ ଏଟାକେ ଆମେ ଢାପି ଢାପି କରି ଇ ଆମ୍ବ ସିଝବାର୍ ତକ୍ ଆମେ ଏଟାକେ ଢାପ୍ମା। ତିନ୍ ଚାର୍ ଥର୍ ଏନ୍ତା ଢାପିକରି ଘାଣ୍ଟି ଘାଣ୍ଟି କରି ଏଟାକେ ପୁରା କରିଦେମା, ପୁରା ଯେନ୍ତା ବାହାରି ପଡ଼ବା। ତାପରେ ମୁଇଁ ଏଇଟା ସବୁ ଯାକ ସେ ଗୁଡ଼ ଆଉ ସେ ଛେଚାଟା, ମାନେ ସେ ଏଇଟା ରସୁଣ, ଅଦା ଆଉ ଏଇଟା ସବୁ ଗୁଡ଼କୁ ମୁଇଁ ଏହେଦେ ଏଥିରେ ଦେଇଦେଲିନ ସବୁ। ଦେଖୁନ୍, କେନ୍ତା ସୁନ୍ଦର ହେଇଛେ। ଆପଣମାନେ ଏନ୍ତା କରି କରୁନ୍। ପ୍ଲିଜ୍ ଫ୍ରେଣ୍ଡ, ମୋର୍ ଭିଡିଓକେ ଫୁଲ୍ ୱାଚ୍ କରି ଦେଖୁନ୍। ଯେନ୍ମାନେ ନୂଆ ଅଛନ୍, ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍କେ ଦବେଇ ଦଉନ୍, ଅଲ୍ ଅପସନ୍କେ ଦବେଇ ଦଉନ୍, ଯେ ମୋର୍ ସବୁ ଭିଡିଓ ଦେଖିପାରବେ। ଆଉ ମତେ ଟିକେ ସପୋର୍ଟ କରୁନ୍ ଫ୍ରେଣ୍ଡ। ଦେଖୁନ୍, ହେଇଗଲାନ ଖଟା। ପୁରା ବହୁତ ଟେଷ୍ଟି। ଆପଣମାନେ ଥରେ କରି ଦେଖୁନ୍, କେତେ ବଢ଼ିଆ ଲାଗ୍ବା। ୟୁନିକ୍ ଷ୍ଟାଇଲ୍ରେ ମୁଇଁ କରିଛେଁ ଆଉ ବହୁତ ବଢ଼ିଆ ଲାଗ୍ବା। ତାପରେ ଏଇଟା ମୁଇଁ ସେ ଆମ୍ବ ଖଟାକେ ଟିକେ ପ୍ଲେଟିଂ କରିଦଉଛେଁ। ଆର୍ ଯେନ୍ମାନେ ମୋର୍ ଭିଡ଼ିଓକେ ଫୁଲ୍ ୱାଚ୍ କରି ଦେଖୁଛନ୍, ସେମାନଙ୍କୁ ବହୁତ ବହୁତ thank you. ଆଉ ଟିକେ ଟିକେ ଛୋଟ୍ ଛୋଟ୍ କମେଣ୍ଟ ଟିକେ ଦେତେ ବେଲେ ଆହୁରି ବଢ଼ିଆ ଲାଗତା ମତେ। ମୋର୍ ଭିଡ଼ିଓଟା ଦେଖୁଛନ୍ ବୋଲି ମୁଇଁ ଭାବି ପାରତି। ଆଉ କମେଣ୍ଟ ଟିକେ ନି କରବାର୍, କମେଣ୍ଟ ଟିକେ, ଛୋଟ୍ ଛୋଟ୍ କମେଣ୍ଟ ଟିକେ ଟିକେ କରୁନ୍ ଭଲ୍ ଲାଗଲେ ଭିଡ଼ିଓଟା, ଆର୍ ଲାଇକ୍ ଗୁଟେ ଗୁଟେ ଦଉନ୍। ଏ ଆମ୍ବ ଖଟା ବହୁତ ଟେଷ୍ଟି, ଆଉ ଏଇଟା ପୁରା କିଏ ନି ଖାନ୍ ବୋଲି କଥା ନାଇଁନ, ବହୁତ ବହୁତ ଲୋକ୍ ପସନ୍ଦ କରସନ୍। ଆଉ ଦେଖୁନ୍ କେତେ ସୁନ୍ଦର ହେଇଛେ ଆମ୍ବ ଖଟା, ଆର୍ ବହୁତ ଟେଷ୍ଟି ବି ଲାଗୁଥିଲା। ଏନ୍ତା କରି କରୁନ୍ ଆପଣମାନେ। Thank you friend, ମୋର୍ ଭିଡ଼ିଓକେ ଫୁଲ୍ ୱାଚ୍ କରି ଦେଖବାର୍ ଲାଗି ବହୁତ ବହୁତ thank you. ଫେର୍ ଗୁଟେ ନୂଆ ଭିଡ଼ିଓରେ ମୁଇଁ ଫେର୍ ଦେଖା ହେମି ଆପଣମାନଙ୍କର୍ ସାଙ୍ଗେ। ଆଉ ମୋର୍ ଭିଡ଼ିଓଟା ଫୁଲ୍ ୱାଚ୍ କରି ଦେଖୁଥିବେ ସବୁବେଲେ। ମୋର୍ ରିକ୍ୱେଷ୍ଟ ରହେଲା, ମୁଇଁ କେତେ ନୂଆ ନୂଆ ଭିଡ଼ିଓ ମାନେ ଛାଡ଼ଲିନ, ଆପଣମାନେ ଦେଖୁନ୍ ସବୁ ଭିଡ଼ିଓକେ ଫୁଲ୍ ୱାଚ୍ କରି। Thank you friend.